ସମସ୍ତଙ୍କୁ ମୋର୍ ଜୁହାର, ରାଧେ ରାଧେ, ଜୟ ଜଗନ୍ନାଥ। ଚାଲ, ଆମେ ଏଛେନ୍ ରାନ୍ଧମା। ସେଥିରେ ପକାମା ଏବେ ହଲ୍ଦି। ଆଉ ଆମେ ଏବେ ମାଛ୍‌କେ ଦେଇ ଦେଇଛୁଁ ଭାଜବାର୍ ଲାଗି, ମାଛ୍ ଏବେ ଭାଜି ହେବା। ମାଛ୍‌କେ ବସେଇ ଦେଇଛୁଁ, ମାଛ୍ ହଉଛେ। ଆଉ ଏଛେନ୍ ଆମର୍ ବାବୁ ଇଟା ଖେଲୁଛେ ସଖାଲୁ। ଖେଲୁଛୁ କେଁ? ଗାଡ଼ି ଥିରେ କାଣା ଭରିଛୁ? ଗାଡ଼ି ଥି କାଣା ରଖିଛୁ? ଗାଡ଼ି ଥି କାଣା ରଖିଛୁ? ହେନ୍ତା କେଁ? ସଖାଲୁ କାଣା ଖାଇଲୁ ବାବୁ? କାଣା ଖାଇଲୁ? ମ୍ୟାଗି ଖାଇଲ ନ? କେନ୍ ଆଡ଼େ ଏରା ବୁଲି ଯାଉଛ? କେନ୍ ଆଡ଼େ ବୁଲି ଯାଉଛ? ଆମର୍ ବାବୁ ଇହାଦେ ଇଟା ତାର୍ ଗାଡ଼ି ଧରଲାନ, ଆଉ ଗାଡ଼ି ନେ ଏଛେନ୍ ବସବା, ଆଉ ଏଛେନ୍ ହେଆଡ଼େ ବୁଲି ଯିବା। ତାର୍ ସାମାନ ବି ଇଟା ଗେଁଠି ମାନେ ଲଦିଛେ ଆମର୍ ବାବୁ। ବାଏ ବାଏ, ବୁଲି ଯା। ଏଛେନ୍ ଚାଲ ଦେଖମା, ଆମର୍ ମାଛ୍ ହେଇଗଲାନ, ତାହାକେ ଏଛେନ୍ ଲେହେଟେଇ ଦେମା। ଗୁଟେ ଆଡ଼େ ଗୋଲ୍ଡେନ୍ ହେଇଗଲାନ, ଆଉ ଗୁଟେ ଆଡ଼େ ଏବେ ଲେହେଟେଇ ଦେମା। ମାଛ୍ ଭଜା ସରିଗଲା। ଏବେ ମସଲା ବାଟି ଦେମା। ଆମର୍ ବାବୁ ଇହାଦେ ମାଛ୍ ଭଜା ସରଲା, ମାଛ୍ ଖାଉଛେ। ବାବୁ, କାଣା ଖାଉଛୁ? ବାବୁ, କାଣା ଖାଉଛୁ? କାଣା ଖାଉଛୁ? ମାଛ୍ ଖାଉଛୁ? ଭଲ୍ ଲାଗୁଛେ ମାଛ୍? ଭଲ୍ ଲାଗୁଛେ। ମସଲା ବଟା ଏଛେନ୍ ସରି ଯାଇଛେ। ଇଆଡ଼େ ଆମର୍ ଉପର୍ ଅଛେ ଇଟା, ଆମର୍ ଉପର୍ ଇଟା ଦେଖୁଥିବେ, କେନ୍ତା ବଢ଼ିଆ ହେଇଛେ। ଇଟା ଆମର୍ ଉପର୍‌ଟା, ଉପରୁ ସବୁ ଦିଶସି। ଦେଖବେ କେତେ ବଢ଼ିଆ ବଢ଼ିଆ ଗଛ୍ ଖୁଟ୍, କେତେ ବଢ଼ିଆ ବଢ଼ିଆ ଘର୍ ମାନେ ଅଛେ ଇଆଡ଼େ। ଇଆଡ଼େ ରେଲ୍ ବି ଯାଏସି, ଆଉ ଇଆଡ଼େ ଘର୍ ମାନେ ବି ଅଛେ। ଇଟା ଦେଖି ପାରୁଥିବେ। ଆର୍ ଆମର୍ ଉପର୍‌ଟା କେତେ ବଢ଼ିଆ ହେଇଛେ। ଆଉ ଉପର୍‌କେ ଆସ୍ଲେ ଭଲ୍ ବି ଲାଗ୍ସି। ସବୁଆଡ଼େ ଗଛ୍ ଖୁଟ୍ ମାନେ ଅଛେ, ଆଉ ସବୁ ଭଲ୍। ଆଉ ଇଆଡ଼େ ଦେଖି ପାରୁଥିବେ, କେତେ ବଢ଼ିଆ ସୁନ୍ଦର ଦିଶୁଛେ ଜାଗାଟା, ବହୁତ ସୁନ୍ଦର ଦିଶୁଛେ ଏଇ ଜାଗାଟା। ଆଉ ଇଟା ଅମୃତଭଣ୍ଡା ଗଛ୍ ଗୁଟେ ଅଛେ, ଆଉ ଆର୍ ଇଟା ମାୟା ଗଛ୍ ବି ଅଛେ ଇନ। ମାୟା, ଇଟା ବୁର ଗଛ୍ ବି ଅଛେ, ଦେଖୁନ୍, ବୁର ଫଲ୍ଲାନ ଗଛେ। ଇଟା ଗଛେ ଇଟା ଛୋଟ୍ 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 ବୁର ମାନେ ହେଇଛେ ଇଟା ଗଛେ। ଛୋଟ୍ ଛୋଟ୍ ବୁର ମାନେ ହେଇଛେ ଇଟା ଗଛେ। ଇଟା ବି ଗୁଟେ ଗଛ୍ ଅଛେ। ଦେଖବେ, ଆମର୍ ଉପର୍‌ଟା କେତେ ବଢ଼ିଆ ଲାଗୁଛେ। ଦେଖବେ, କେତେ ସୁନ୍ଦର ଦୃଶ୍ୟ, ବହୁତ ସୁନ୍ଦର ଦିଶୁଛେ ଉପରୁ। ଦେଖନ୍, ଏଛେନ୍ ଚାଲ ତଲକେ ଯିମା। ଆଉ ବର୍ତ୍ତମାନ ଆମେ ମାଛ୍ ରାନ୍ଧି ସାରନା। ରାନ୍ଧି ସାରଲା ପରେ ଚାଲ ଏଛେନ୍ ଆମେ ଆମର୍ ବାବୁକେ ଗୁଧେଇ ନେମା। ବାବୁ ଇହାଦେ ଏଛେନ୍ ଗାଧେଇଛେ, ଏଛେନ୍ ଗାଧବା। ବାବୁ, କାଁ କରୁଛୁ? କାଁ କରୁଛୁ ବାବୁ? ଗାଧୁଛୁ? ଆଉ ବାବୁ କେନ୍ତା ଖେଲି ଖେଲି ଗାଧୁଛେ। କର୍। ବାବୁ, ଗୀତଟେ ଗା ତ, ଗାଧି ଗାଧି। ଗୀତଟେ ଗାଇଦେ। ଗାଧି ସାରଲୁ ବାବୁ କି ଗାଧବୁ ତାଲି? ଗାଧବୁ ତାଲି କି ଗାଧି ସାରଲୁ ନ? ଗାଧବୁ ତାଲି, ଗାଧ, ଗାଧ। ଆମର୍ ବାବୁ ଗାଧିକିରି ଆସ୍ଲାନ। ଗାଧିକିରି ଆସ୍ଲୁ ବେଟା? ଗାଧିକିରି ଆସ୍ଲାନ। ଆର୍ ଯେ ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ଆର୍ ମତେ ଜଣାବେ ଯେ ମୋର୍ ଭିଡ଼ିଓ କେନ୍ତା ଲାଗଲା। ଜୟ ଜଗନ୍ନାଥ, ରାଧେ ରାଧେ।